ଖରା ଯାଇକରି ବର୍ଷା ଆସଲାନ, ହେଲେ ନାଇଁ ସରୁଛେ ପାଏନ୍ ଦୁଃଖ। ଏବେ ବି ପାଏନ୍ ଗରେକର୍ ଲାଗିର୍ ହାହାକାର ସ୍ଥିତି। ବୁର୍ଲା ସହରର ଗୋଡ଼ପାଲି ଗାଁନେ ପିଇବା ପାଏନ୍କେ ନେଇ ସମସ୍ୟା ଉପରେ ସମସ୍ୟା। ସ୍ଥାନୀୟ ପିଏଚଡି ବିଭାଗର ଅବହେଳା ଲାଗିର୍ ଲୋକଙ୍କର ପାଖେ ପିଇବା ପାଏନ୍ ପହଞ୍ଚି ନାଇଁ ପାରବା। ଖାଲି ପାଇପ୍ ବିଛେଇ ଦେଇକରି କାମ ସାରି ଦେଇଛେ ବିଭାଗ। ଗୋଡ଼ପାଲି ଗାଁନେ ଗୁଟେ ନଲକୁଆନେ 60ନୁ ଅଧିକା ପରିବାର ନିର୍ଭର କରୁଥିବାର ବେଲକେ ପାଏନ୍ ଲାଗି ଲୋକଙ୍କର ଭିତରେ ମାରପିଟ ହେଉଥିବା ଅଭିଯୋଗ ହେଇଛେ। ବାର ବାର ପିଏଚଡି ବିଭାଗକେ ଜନେଇଥିଲେ ବି କେନ୍ସି ସୁଫଲ ମିଲୁନାଇଁ ଥିବାର ଅଭିଯୋଗ କରିଛନ୍ ଗାଁ ଲୋକ୍। ସବୁବେଲେ ଗାଲି ଝଗଡ଼, ପାଞ୍ଚ ଲୋକ୍ ପାନି ପାଏଲେ ପାଞ୍ଚ ଲୋକ୍ ନାଇଁ। ରଡ଼ା କିଲ୍ଲା ପାଟିଟୁଁଟ୍ କେତେ ହଉଛେ। ଆମେ ପାନି ଲାଗି ଯାଉଛୁଁ କେନାଲକେ ବୋହି, ସାରା ଦିହିପର୍ ପାନି ଆନୁଛୁଁ। ପିଏଚଡି ପାନିଟା ଦେଇଛେ ଯେ ପିଏଚଡି ପାନି ତ ଆମର୍ ଗୋଡ଼ପାଲିକେ ନୁହେଁ ଆସି ତାଲି, ଅନ୍ୟ ଆଡ଼େ ସବୁ ଆଡ଼େ ପାନି ଆଉଛେ। ଖାଲି ପାଇପ୍ ଦିଆହେଇଛେ ଖାଲି? ଖାଲି ପାଇପଟା ଦେଇଛେ, ପାଇପର କିଛି କନେକ୍ସନ ବି ଦେଇ ନାଇଁ। ଆଜି ଆମର୍ ପଡ଼ାରେ ଯାହାକି 40, 45, 50 ବର୍ଷର ବୟସ ବୃଦ୍ଧାମାନେ ବି ଯାଇକି କେନାଲରୁ ପାଣି ଆନିକିରି ଖାଇବାର୍ ଲାଗି ପ୍ରସ୍ତୁତ ଅଛନ୍। ଏତ୍କି ଖରାରେ ବି ଆମର୍ କଥା ଏସଡିଓ, ବିଡିଓ କେହି ନାଇଁ ଶୁନଲେ, ଯାହାକି ଥରେ ଯାଇକି ଦୁଇଥର ଆମେ କମ୍ପ୍ଲେନ୍ କରିକି ଆସି ସାରିଲୁନ। ଯଦି ଗଲା ବେଲେ ସେମାନେ କହୁଛନ୍ 6 ମାସ ପରେ ପାଣି ଦିଆଯିବା। ଆଜି ତ ଆମର୍ ଗୌଡ଼ପାଲିର ଗୁଟେ ପଡ଼ାରେ ରେଲି ହଉଛେ, ଯାହାକି ଆମେ ମିଡ଼ିଆ ଡାକିକି ମିଡ଼ିଆ ଭାଇମାନକେ କହୁଛୁଁ। କାଲି କିନ୍ତୁ ଆମର୍ ଯଦି ଅନୁରୋଧ ରଖା ନାଇଁ ଗଲା, କାଲି ଗୌଡ଼ପାଲିରେ 1000 ଘର୍ ରେଲି ବାହାରବା। ବୁର୍ଲା ସହର ଭିତରେ ରହିଛେ ଗୌଡ଼ପାଲି ଗାଁ। ଗାଁନେ ମୂଲନୁ ହିଁ ପିଇବା ପାଏନ୍ ସମସ୍ୟା ଲାଗି ରହିଛେ। ଇ ନଲକୁଆନେ ଘଣ୍ଟା ଘଣ୍ଟା ଧରି ମହିଳା ଆର୍ ପୁରୁଷମାନେ ଲମ୍ବା ଲାଇନ୍ନେ ପାଏନ୍ ଲାଗି ଠିଆ ହେଉଛନ୍। ପିଇବା ପାଏନ୍ ସମସ୍ୟା ଦିନକି ଦିନ ବଢୁଥିଲେ ବି ପିଏଚଡି ବିଭାଗ କାଁ ଯେ ଦେଖି ନାଇଁ ପାରବା ବୋଲି ଗାଁ ଲୋକ୍ ପ୍ରଶ୍ନ କରିଛନ୍। ତେବେ ତୁରନ୍ତ ପାଏନ୍ ସମସ୍ୟାର ସମାଧାନ କରବା ଲାଗି ଗ୍ରାମବାସୀ ଦାବି କରିଛନ୍। ଅଲଗା ଆଡ଼େ ଏନେକରି ବୁର୍ଲା ପିଏଚଡି ଏସଡିଓଙ୍କୁ ପଚରାବାନୁ କ୍ୟାମେରା ଆଗେ କହବାକେ ମନା କରି ଦେଇଥିଲେ। ଗୁଟେ ନଲକୁଆଁ, ଗୁଟେ ବୋରିଂ ଅଛେ, ଏଇ ବୋରିଂଟେ ଅଛେ ଆର୍ ନଲଟେ ଅଛେ। ନଲ୍ ଥି ଆମେ ଅଛୁ 62 ଘର୍, 62 ଘର୍ ପାଏନ୍ ନାଇଁ ପାଏବାର୍। ଚାର୍ ଘର୍ ପାଏନ୍ ପାଏଲା ଆଉ ଚାର୍ ଘର୍ ପାଏନ୍ ନାଇଁ ପାଏବାର୍। 10 ବଜେ ପାଏନ୍ ଛାଡୁଛେ। କେନ୍ କାରଣରୁ କାଁ ହେଲା ଯେ ଆମକୁ ପାଏନ୍ ନାଇଁ ମିଲେ? ସବୁଆଡ଼େ ପାନି ଦେଲାନ, ବୁର୍ଲା ସାରା ସବୁଆଡ଼େ ପାନି ହେଲାନ, ଆମର୍ ଇ ଜାଗା ଥି କାଁ ହେଲା ଯେ ନାଇଁ ହେବାର୍? ପାଇପ୍ ଦେଇଛେ, ପାଇପ୍ ଦେବାର କାଏଁ ଲାଭ ହେଲା? ସେ ପାଇପ୍ ଯଦି ନାଇଁ ପାଏନ୍ ହଉଛେ ବେଲେ ନାଇଁ ଯାଉନ୍ ହିଟେଇକିରି। ଆମର୍ ହେନ ଆର୍ କାଣା, ଯେନ୍ତା ଚଲୁଥିଲୁ ଦୁନିଆ ପୂର୍ବରୁ, ଆଜକେ 50-60 ବରଷ ହେଲାନ ଅଛୁଁ ଇନେ। ଯେନ୍ତା ଆଗରୁ ଚଲୁଥିଲୁ, ହେନ୍ତା ଚଲମୁ। ଆର୍ ପାଏନ୍ ଦେମି, ପାଏନ୍ ଦେମି ବୋଲିଛେ, ଘର୍ ଘର୍ ନଲ୍ ଦେଇ ଦେଇଛେ। ହଁ, ହଁ କରୁଛୁଁ, ଆମେ ଗୁଟେ କେଡ଼େ ଆଶା କରିଛୁଁ। କେନ୍ତା ହେଲେ କାଲକେ ପଡ଼ିକିରି ମରିଯିମୁ, ବୁଢ଼ୀ ବୁଢ଼ା ଲୋକ୍। କାଁ ଦରକାର ପାଏନ୍ କଲ୍ଟେ ଦେଇଛ? ସ୍ଥାନୀୟ ପିଏଚଡି ବିଭାଗର ଅବହେଳା ଲାଗିରି ଲୋକଙ୍କର ପାଖେ ପିଇବା ପାଏନ୍ ପହଞ୍ଚି ନାଇଁ ପାରବା। ଆରୁ କେତେ ଦିନ ଏନ୍ତା ଦିନ କାଟବେ ଲୋକ୍? ଜଲଦି ହେବା କେଁ ପାଏନ୍ ସମସ୍ୟାର ସମାଧାନ? ସମ୍ବଲପୁର ବୁର୍ଲାନୁ ଜ୍ୟୋତି ନନ୍ଦଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।